ହେଲୋ, ଜୁହାର, ନମସ୍ତେ, ଆଉ କେନ୍ତା ଅଛ ସମସ୍ତେ? ତ ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ଚାଷ୍ ପାର୍ଟ 2 ଭିଡିଓରେ। ତ ଆଜକା ଫେର୍ ମୁଇଁ ପଲେଇ ଆଇଛେଁ ମାନେ ବାର୍କେ। ସେହିଆଡ଼େ ସାଇକେଲ ଥି ମେସିନ୍ ଅଛେ, ତ ମେସିନ୍ ନେଇକରି ବାର୍ ନେ ପାଏନ୍ ଦେବାର୍ ଅଛେ। ତ ପାଏନ୍ ଦେଇକେ ଦେଖି, ମାନେ ପାଏନ୍ ଦେଇକେ ଯିମୁ ସେ ବାର୍ ଠାନ୍କେ। ତ ଦେଖମା ଆଜକା ଫେର୍ କାଁ କାଁଟା କରିଛୁଁ, ଆଉ ସେ ବେଲେ କାଁ କାଁଟା କରିଥିନୁ ଯେ ସେଟା ଦେଖଲନ, ଏଥର ଫେର୍ ନୂଆ କରିଛୁଁ, ସେଟା କାଏ ଦେଖମା। ଆଉ ଇଠାନେ ଗୁଟେ ବନ୍ଧଟେ କୁଡ଼ା ଯାଇଛେ, ଦେଖି ପାରୁଥିବ, କେଡ଼େ ଡୁଢ଼ା। କାହିଁ ଗଲୁ ବୋ? ପୁରା ଦିଶବାର୍ ନି। ତାହାଦେ ତଲେ ପୁରା ଅଛେ, ଡୁଢ଼ା ତଲେ। ଆଉ କେଡ଼େ ଡୁଢ଼ା। ମାନେ ଇଠାନୁ ମ୍ୟାକ୍ସିମମ୍ ଇଟା 15-20 ଫୁଟ କେତେ ଡୁଢ଼ା ହେଇଯିବା। ଆଉ ସେହେ ଆଡ଼େ ଦେଖି ପାରୁଥିବ, ମାନେ 5 ଫୁଟ ଥି କମ୍ପ୍ଲିଟ ଆଏ। ତ ଇଆଡ଼େ ଯେହେତୁ ଟାପୁଟା ନ, ହେଥିର୍ ଲାଗି ଇଆଡ଼ୁ ଏତେ ଡୁଢ଼ା ଦିଶୁଛେ, ଆଉ ସିଆଡ଼େ ପୁରା ଉତରାନଟା ନ, ତାର୍ ମାନେ ଉତରାନ ଜାଗା ନ ହିଁ ଡୁଢ଼ାଟା କୁଡ଼ା ହେଇଛେ ବୋଲିକରି ମାନେ ହେନ୍ତା ଦିଶୁଛେ। ତ ଏଇଟା ଗୁଟେ ବନୁଛେ 25 ହଜରିଆ, 25 ବାଇ 50 ହଜରିଆ ବନ୍ଧଟେ ହେଲା। ତ ଯେତେବେଲେ କମ୍ପ୍ଲିଟ ହେବା ଫେର୍ ଦେଖମା ପଛେକା ଅଲଗା କେନ୍ସି ଭିଡିଓରେ। ତ ହିଆଡ଼େ ଦେଖି ପାରୁଥିବ କେନ୍ତା ମାନେ ପର୍ବତ ଥି ଚଘଲା ବାଗିର୍ ପୁରା ଚଘୁଛନ୍। ତାଙ୍କରନୁ ଡୁଢ଼ାଟା ମାନେ ଦୁଇ ମୁଠ୍ ଡୁଢ଼ା ବାଗିର୍ ତାଙ୍କର ଅଛି। ତ ସେଥି ଫେର୍ ବି ଚଘବାର୍ କେ ଚେଷ୍ଟା କରୁଛନ୍। ତ ଚଲ ଯିମା ବାର୍କେ ଆଉ ଦେଖମା। ତ ଦେଖି ପାରୁଥିବ, ରାସ୍ତାଟା ଟିକେ ବହୁତ ଖତରନାକ ବି ଆଏ ଆଉ ଡେଞ୍ଜର ବି ଆଏ, ହେଥିର୍ ଲାଗି ଟିକେ ଭଲସେ ବି ନେଉଛେଁ। ତ ଫାଇନାଲି ଆମେ ବାର୍କେ ପହଞ୍ଚି ଗଲୁ, ଆଉ ଇଆଡ଼େ ସାଇକେଲ ଆଉ ମେସିନ୍ଟା ଇଠାନେ ମଡ଼େଇ ଦେଲୁ, ଆଉ ସେ ପାଏନ୍ ନୁ ମାନେ ପାଏନ୍ ଉଠାମୁ ଆଉ ଦେମୁ। ତ ସେ ବେଲେ କାଁ କାଁଟା କରିଥିନୁ, ସେ ତାର୍ ବଦଲେ ଏଖେନ୍ ସେଟା ସରିକରି ଏଖେନ୍ ଫେର୍ ନୂଆ ଚାଷଟେ କରିଛୁଁ, ତ ସେଟାକେ ଟିକେ ଦେଖି ପକାମା। ତ ପହଲା ଇଟା ଦେଖମା, ଆଲୁ। ଇ ଜାଗାକେ ମୁଇଁ ଦେଖେଇଥିଲି ସେ ଥର କି ଇଥି ଆମେ ଭାଜି କରିଥିନୁ, ଆଉ ଏଖେନ୍ ସେଟା ସରିଗଲା, ଆଉ ଏଖେନ୍ କରିଛୁଁ ଇଟା ଆଲୁ, ଆଉ ଇଟା ଆଲୁର ତାର୍ ମନ୍ଦା ଚିପା ଚିପି ହେଇଯାଇଛେ। ତ ତାର୍ ପରେ ଫେର୍ ଇଠାନେ କରିଛୁଁ ଇଟା ଉଇଲ୍, ମାନେ ଏଥର କରାହେଇଛେ, ଆଉ ଇଫାଲେ ହେଇଛେ ସୁରସୋ ଶାଗ୍। ସୁରସୋ ଶାଗ୍ ଇଟା ବଡ଼୍ ସୁରସୋ ଆଏ, ଦେଖି ପାରୁଥିବ, ମାନେ ତାର୍ ତଲର୍ ଶାଗ୍ କେ ମାନେ ଖିଣ୍ଡି ଖିଣ୍ଡି କରି ଖାଏସନ୍। ଆଉ ଇ ଜାଗାନେ ମୁଇଁ କୁଡ଼ୁଥିଲି ସେ ବେଲେ, ଯେନ୍ଟା କି ନି ହେଲା ବେଲେ ସେଟାକେ ବଦଲା ଏଖେନ୍ ଗୁଟେ ଅଲଗାଟା ଇଟା କରିଛୁଁ। ତ ଇ ଜାଗାନେ କୁଡ଼ୁଥିଲି, ମାନେ ଦେଖି ପାରୁଥିବ ସେ ଆର ଭିଡିଓରେ। ଆଉ ତମକୁ ଦେଖେଇଥିଲି ସୁରସୋ। ତ ଇଆଡ଼େ ଅଛେ ସୁରସୋ, ସୁରସୋର ଫୁଲ୍ ମାନେ ଗୁଟେ ସର୍ଟ ଭିଡିଓଟେ ଦେଇଥିଲି, ଦେଖି ପାରୁଥିବ, କେ କେ ଦେଖିଥିବ ହେଲେ। ଆଉ ଏଖେନ୍ ଇଟା ସରସୋଟା ହେଇଗଲାନ, ଆଉ ତାର୍ ମାନେ ଘିଚବାର୍ କେ ରେଡି ହେଇଗଲାନ। ତ ଆଉ 2-4 ଦିନ ପରେ ଇଟାକେ ଘିଚମୁ। ଆରୁ ଇ ପଛାଡ଼େ ଦେଖି ପାରୁଥିବ, ଇଟା ମାନେ କିଛି ଯୁଗା ନି ହେଇଥି ସେ ବେଲେ, ତ ଏଥର ଯୁଗା ହେଇଛେ ଇଟା ଆଲୁ, ମଝି ଥି ଅଛେ ମିର୍ଚା, ତାରପରେ ଅଛେ ପାତଲଘଟା। ତ ସିଆଡ଼େ ଟିକେ ଦେଖି ପକଉଁ ପାତଲଘଟା ମାନେ କେନ୍ତା ହେଇଛେ ଯେ। ତ ଇଆଡ଼ଟା ପାତଲ ଆଉ ସେଟା ଆଲୁ। ତ ଆମର୍ ଚାଷ୍ ଏତ୍କି ନ ଦେଖି ପାରଲ କେତେ କେତେ କରିଛୁଁ ଯେ, ଆଉ ସେହିଆଡ଼େ ଅଛେ ଆଲୁ, ହେଟା ବି ଟିକେ ଅଛେ ଆଲୁ, ଇଟା ବି ପାତଲ, ଆଉ ମଝି ତ ଅଛେ ସରସୋ। ତ ଏତ୍କି ହଉଛେ ଆମର୍ ଚାଷ୍। ତ ଇଟା ଫେର୍ ସରଲେ ଫେର୍ କେଭେ କାଣା କରମୁ ଯେ କିଏ ଜାନେ। ତ ଚଲ ଯିମା ଆଉ ମେସିନ୍ ଦି ପାଏନ୍ ଦେମା। ମେସିନ୍ ହେଇଗଲା ରେଡି, ଆଉ ଏଖେନ୍ କରମୁ ଷ୍ଟାର୍ଟ। ଦେଖୁଁ କେନ୍ତା ଚଲବା ଯେ। ମୋର୍ ବିଲ୍ ତ ମେସିନ୍ ଚଲାବାର୍ ଫେଲ୍ ନି ମାରେ। ଫିର୍ ବି ଦେଖମା, ଭଲ୍ ଚଲବା ତ ବୋଲୁଛେଁ। ତ ମେସିନ୍ ଚଲିଗଲା, ଫିର୍ ବି ପାଏନ୍ ନି ଘିଚବା। ତ ଫିର୍ ବି ଚେଷ୍ଟା କରମା। ତ ଟିକେ ଡୁଢ଼ାକେ ଉତରିଲା ବାଦ ଯେହେତୁ ପାଇପ୍ଟା ଟିକେ ଟେଢ଼ା ପଡ଼ିଛେ, ଏଥିର୍ ସିଧା କରମା ଟିକେ। ତ ଫାଇନାଲି ପାଏନ୍ ଦେବାର୍ ସରିଗଲା, ଆଉ ଇଟା ଥିଲା ଆମର୍ ଚାଷ୍।